ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆଘର୍ ଦିନଟା, ଆଉ ଇଟା ଯେନ୍ ଶ୍ରୀ ପଞ୍ଚମୀ ପଡ଼୍ସି, ସେ ଦିନଟା। ଇଟା ମା'ଙ୍କୁ ଇଟା ବୁଲଉଥିଲେ ରାସ୍ତାରେ, ଆମର୍ ବାଟେ ରଖିଥିଲେ ବୋଇଲେ ଟିକେ ଇଟା। ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ। ବଡ଼ଙ୍କୁ ମୋର୍ ନମସ୍କାର, ସାନମାନଙ୍କୁ ମୋର୍ ବହୁତ ସାରା ସ୍ନେହ ଭଲ ପାଇବା। କୁନମୁନ ପୁରୋହିତ ଫ୍ୟାମିଲି ବ୍ଲଗରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆଜି ହେଇଗଲାନ ବୁଧବାର, ଆଉ ଆଜି ଯେନ୍ ମୁଇଁ ଭିଡ଼ିଓ ଦେବି, କେତେଟା ଏଡିଟିଂ ନିହା କରିପାରେ। ଆକ୍ଚୁଆଲି କାଲି ମୋ ଦିହ ଟିକେ ଭଲ୍ ନାଇଁ ଥିଲା, ଆଜି ବି ଭଲ୍ ନାଇଁ ଲାଗ୍ବା। ସକାଲୁ ଉଠଲା ବେଲୁ କାଁ ହେଇଛେ, ମୁଣ୍ଡ ପେନ୍ ହଉଛେ, କେତନି କେତେ ବିଲକୁଲ ଭଲ୍ ନାଇଁ ଲାଗ୍ବା। ମୋର୍ ଯେନ୍ ଗୋବର କେନ୍କେ ଧରି ଆଇଲି, ଦେଖୁନ୍ ଆପଣମାନେ, ଏନେ ସବୁ ସାମାନ, ଏନେ ସବୁ ରଖିଛେଁ। ଟିକେ ସଜେଇକି ରଖବାର୍ କଥା, ଖାଲି କାଢ଼ିକି ଆନିକି ରଖିଦେଇଛେଁ। ନିହା ସଜାଅ କହୁନ୍ ତ, ହେନ୍ତା ପଡ଼ିଛେନ। ଏଟା ସବୁ ସଫା ସୁତର କରିକି ରଖବାର୍ କଥା, ରଖି ନିହା ପାରେ। ଚାଲୁନ୍, ଭିତରେ ବସିକିରି କଥା ହେମା ଆରାମସେ। ହ୍ୟାଲୋ ଫ୍ରେଣ୍ଡସ୍, ଭିତର ପଲେଇ ଆଇଲି ଆପଣଙ୍କର ସାଙ୍ଗେ କଥା ହେବାର୍ ଲାଗି। ଆଉ କଟା ବଛା ସରିଗଲାନ, ସ୍ୱାତି ରନ୍ଧା ବଢ଼ା ଅଧା ଅଧା କରୁଛେ, କି ଯେନ୍ଟା ମୁଇଁ ପାରଲି କରି କୁରା ଦେଲି, ଖାଲି ଆଉ ଟିକେ ଟିକେ କାମ ଅଛେ, ଆଉ ଜଲ୍ଦି ଜଲ୍ଦି ରନ୍ଧା ବଢ଼ା ସରବା। ସରସ୍ୱତୀ, ଛୋଟୁ ସବୁ ଗାଁ ଯିବେ, ମାନେ ଟିକେ ହଇରାଣ ହେବାର୍ ଲାଗି ପଡ଼ବା, ବିହାଘର ଅଛେ ତାଙ୍କର, ଛୋଟୁ ବି ଯିବା। ଛୋଟୁ କାଣା ଥିଲେ କି ନିଆ ଅନା କେନ୍ଟା ମଗାଲ, କାଣା କଲ, ଛୁଆକେ ସ୍କୁଲ ନିଆ, ଇ ସବୁ ସୁବିଧା ହେସି। ଛୋଟୁ ବି ପଳାବା ବିହାଘର, ଡାକିଛନ୍ ନାଇଁ ଯିବାକେ, ତାଙ୍କର ରିଲେଟିଭ୍ ମାନେ, ରିଲେଟିଭ୍ କାଣା ମୁଇଁ ବି ଭଲସେ ନାଇଁ ଜାନି, ତାର ମାମୁଁ ଘର ରିଲେଟିଭ୍ ମାନେ ସବୁ। ଆରେ ମା ହାତଟା। ବୋଲେ ମୋର୍ ଦିହି କାଲି ଭଲ୍ ନାଇଁ ଥାଇ। ଆକ୍ଚୁଆଲି ଆଜି ବି ଭଲ୍ ନାଇଁ ଲାଗ୍ବାର୍, ମୁଣ୍ଡ ବହୁତ ପେନ୍ ହଉଛେ, କେତନି କେତେ ପେନ୍ ହଉଛେ, ବିଲକୁଲ ହି ଭଲ୍ ନାଇଁ ଲାଗ୍ବାର୍ ମତେ। ବାନ୍ତି ବାନ୍ତି, ବାନ୍ତି ବାନ୍ତି ତ ନାଇଁ ଲାଗ୍ବାର୍ ଯେ, ମୁଣ୍ଡଟା ଲେକିନ୍ ଧରିଛେ, ବହୁତ ଜୋର୍ ଧରିଛେ, ବିଲକୁଲ ଭଲ୍ ନାଇଁ ଲାଗ୍ବାର୍। ପୁରା ଆଖି ମାନେ ଏନ୍ତା ଘିଚବ ସାଇଡ୍ ମାନେ, ଇ ଜାକି ଦେଲେ, ସ୍ୱାତି ବି ଟିକେ ଜାକି ଦେଲା ମୁଣ୍ଡ, ଆଉ ଭଲ୍ ନାଇଁ ଲାଗ୍ଲା, ଫେର୍ ବି ଭଲ୍ ନାଇଁ ଲାଗ୍ଲା। କି ଅନିଦ୍ରା ଲାଗି ସେ କାଣା ହଉଛେ, ଶୁଇବ ବୋଲେ ଯାହା ତାହା ସପନ ମାନେ ହଉଛେ, ଆଉ ନିଦ କମ୍ପ୍ଲିଟ୍ ଭଲସେ ନାଇଁ ହେବାର୍ ନା, ହେଥିର୍ ଲାଗି ଏନ୍ତା ଦିହି ମୁଇଁ ଭାବୁଛେଁ। ହେଥିର୍ ଲାଗି କାଲି ମତେ ବୋଧେ ଗୁଟେ ପେନ୍ ହଉଥିଲା ପେଟ ସାଇଡ୍ ଆଡ଼େ, ଏନ୍ତା କେନ୍ଥିର୍ ଲାଗି ହଉଥିଲା, ଆଜି ଟିକେ କମିଛେ, ହେଥିର୍ ଲାଗି ଡକ୍ଟର ପାଖେ ନାଇଁ ଗଲି। କାଲି ଆପଣଙ୍କର ବ୍ଲଗରେ କହିଛେଁ, ଯଦି ବେଶୀ ହେବା ବୋଲେ ଯିବି ବୋଲି। ଆଜି ରେସିପି କାଣା ଦେଖାବି, କାଣା ନାଇଁ, ନାଇଁ ଜାନି। ମାଛ ଅଣା ହେଇଛେ, ଛୁଆମାନଙ୍କର, ଛୁଆମାନେ କାଣା ସମସ୍ତେ ଖାଇବେ, ଯେନ୍ ମାନେ ଖାଏସନ୍। ଆଉ ମାଛ ଅଣା ହେଇଛେ, ବୁଧବାର ନା ଆଜି, ମୁଇଁ ତ ରବିବାର ନାଇଁ ଖାଏବାର୍, ଜାନିଛନ୍। ମୁଇଁ ତ କେତେ ଦିନୁ ନାଇଁ ଖାଏବାର୍, ବହୁତ ଦିନ ହେଇଗଲାନ। ଆର ଥର ତ ଏନ୍ତା ସବୁ ପଡ଼ଲା, ସବୁ ଜିନିଷ ମାନେ, ହେଥିର୍ ଲାଗି ନାଇଁ ଖାଇ। ଦିନ ବାର ଦେଖିକିନା ମୁଇଁ ଖାଇଲେ ଟିକେ ଅଧେ ଖାଏସି, ନହେଲେ ମାଛ ଟିକେ ଖାଏସି। ଆଉ ଦେଖି ଚାହିଁକିନା ଖାଏସି ସବୁଦିନ, ସବୁ ଜିନିଷ ଭଲ୍ ନାଇଁ ଲାଗେ, ଛାଡ଼ି ଦେତି ଯେ, କାଁ କରବ, ଟିକେ ଖାଉଛେଁ, ଘାଏ ଘାଏ ମନ୍ ଲାଗ୍ସି, ନହେଲେ ଛାଡ଼ି ଦେତି। ମତେ ବି ଏତେ ଇଚ୍ଛା ନାଇଁନ। କ୍ୟାଲସିୟମ୍ ଲାଗି ମାନେ ଗାଲ୍ ଲାଗ୍ସନ୍, ହେନ୍ତା କ୍ଷୀର ନାଇଁ ପିଉ, ଇଏ ନାଇଁ କରୁ, କିଛି ନାଇଁ କରୁ, ମାଛ ଟିକେ ହେଲେ ଖା ବୋଲି କହେସନ୍ ବୋଲେ ଖାଏସି। ଡକ୍ଟର ମାନେ ତ ଅଣ୍ଡା ଆଉ ଛୋଟ ମାଛ୍ ଖାଇବାର୍ ଲାଗି କହୁଛନ୍ ବି। ବ୍ଲଡ଼ ପ୍ରେସର, ସୁଗରଟା ରହୁଛେ ନା ମତେ, ହେଥିଲାଗି ହେନ୍ତା ବି ମାଂସ ନାଇଁ ଖାଏ, ଚିକେନ୍ ନାଇଁ ଖାଏ, ଅଣ୍ଡା ନାଇଁ ଖାଏ, ମାଛ ଟିକେ ଖାଉଛେ, କେତେବେଳେ କେନ୍ତା ଚିଙ୍ଗୁଡ଼ି ଟିକେ, ନହେଲେ ଅଲଗା କିଛି ନୁହେଁ। ମୁଇଁ ଭିଡ଼ିଓ ମାନେ ସବୁ ଦେବି, ମୁଇଁ ବହୁତଟେ ଭିଡ଼ିଓ ଦେଇ ନାଇଁ ପାରେ। ଯାଇଛନ୍ ମୋର୍ ମା ଘରେ ଭୁବନେଶ୍ୱର ଏରିଆ, ମା ତ ବୁଲି ନାଇଁ ପାରେ, ମାମୁଁ ଘରେ ଥିଲା। ଆଉ ବୁବୁନ ଲିଜା କେନ୍ କେନ୍କେ ଟିକେ ଅଧେ ଅଛେ ସବୁ ଭିଡ଼ିଓ ମାନେ, ଗୋଟେ ବ୍ଲଗରେ କରବି ଆଉ ଛାଡ଼ବି ଭାବୁଛେଁ, କେତେ ଦୂର କାଣା ଯେ ଦେଖିକିନା। ଆଉ ଠିକ୍ ଅଛେ, ଆଉ ରନ୍ଧା ବଢ଼ା ସରଲାନ, ମାଛ ହେଇଛେ, ଭାତ ଆଉ ପରିବା ବି ହେଇଛେ, ଭେଣ୍ଡି ଟିକେ। ଇ ସାଧା ଖାଇବେ କେନ୍ତା ଲାଗୁଛେ, ତାକର୍ ମୁଡ୍ ଉପରେ। ହେନ୍ତା ଇ କିଛି, ଇ ବି ହେନ୍ତା ଟିକେ ଆଇଁଷ ଏବେ ସୌଖିନ୍ ନାଇଁ କରବାର୍, ମାଛ ମାଂସ ଟିକେ ସୌଖିନ୍ ନାଇଁ କରବାର୍, କାଁ ହେଲା ଯେ ବିଲକୁଲ ମତେ ଭଲ୍ ନାଇଁ ଲାଗ୍ବାର୍ ବୋଲି କହେସନ୍। ହଜମ ନାଇଁ, ଏନ୍ତା ଆଜି ଫେର୍ ବାଦଲ ଖରା, ବାଦଲ ଖରା କରୁଛେ, ହଜମ ହବାର୍ଟା ଫେର୍ ଟାଇମ୍ ଲାଗ୍ସି ନା ସବୁ ଜିନିଷଟା, ଦିହିକେ ଫେର୍ ସୁଟ୍ କରବାର୍ ଅଛେ, ହେଥିର୍ ଲାଗି ବୋଲି। ଠିକ୍ ଅଛେ, ମୁଇଁ ଫେର୍ ଆପଣଙ୍କ ସହ ପଛକେ କଥା ହଉଛେଁ। ତ ଅଫିସରୁ ଆସ୍ଲା ପରେ ଖାଇ ବସିଛନ୍। ଏ ଭିଡ଼ିଓଟା ହେଲା ବୁଧବାର। ବୁଧବାର ଦିନର ଭିଡ଼ିଓ ଏ। ଆଉ ମୁଇଁ ଗୁରୁବାର ଦିନ କିଛି ଭିଡ଼ିଓ ନାଇଁ ବନେଇ। ଏ ଭିଡ଼ିଓଟା ଯିବା ଶୁକ୍ରବାର ଦିନ, ବୋଲେ ଆଜି ମୁଇଁ ଏଟା ଭଏସ୍ ଦଉଛେଁ। ମୁଇଁ କିଛି ବି ନାଇଁ କରିଥେଇ। କଢ଼େଇ ବସେଇଦେମା, ଦେଖୁନ୍, ପିଆଜ ଦେଇଦେମା, ପିଆଜକେ ଭଲସେ ଭାଜିଦେମା। ଏଟା ଗୁଟେ ଛତିର ରେସିପିଟେ ମୋର୍ ପାଖେ ଥିଲା, ବହୁତ ଦିନ ହେଲା ଥିଲା, ହେଟା ମୁଇଁ ଆପଣଙ୍କ ସାଙ୍ଗେ ସେୟାର କରିଛେଁ, ଆଘର୍ ରେସିପିଟେ ଏଇଟା। ଆଉ ମୁଇଁ କାଁ ଯେ କାଲି ଭିଡ଼ିଓ ନାଇଁ ବନାଲି, ଆମର୍ ଜମାର ଆଉ ଜଣେ ଖରାପ ହେଇଗଲେ, କମ୍ ବୟସିଆ ପିଲାଟେ, ହେଥିର୍ଲାଗି ଭଲ୍ ନାଇଁ ଲାଗ୍ଲା, ହେଥିର୍ଲାଗି ମୁଇଁ ଭିଡ଼ିଓ ଆଉ ନାଇଁ ବନେଇନ କାଲି। ଆଉ ମନ୍ ବି ଭଲ୍ ନାଇଁ ଥାଇ କିଛି କେନ୍ସି। ଇଟା ଗୁଟେ ଖବର୍ ଶୁନବ, ଏନ୍ତା ଗୁଟେ ଗୁଟେ ଏନ୍ତା ହେସି ଘଟଣା ଯେ ଯେନ୍ଥିର୍ ଲାଗି କି ମନ୍ ମାନେ ଖରାପ୍ ହେଇଯାଏସି, ହେଥିର୍ ଲାଗି ନାଇଁ ବନେଇ କାଲି ମୁଇଁ ଗୁରୁବାର ଦିନ ଭିଡ଼ିଓ ଏଟା। ଆଜି ବନାବାର୍ ଲାଗି ଚେଷ୍ଟା କରବି ଶୁକ୍ରବାର ଦିନ, ଲେକିନ୍ କିଛି ଭିଡ଼ିଓ ବନାବା ଷ୍ଟାର୍ଟ ବି ନିହା କରେ, କେତେବେଲେ କରବି ଯେ ଦେଖୁଛେଁ। ଆଉ ଏଟା ମୋର୍ ରେସିପି କାଣା ଦେଖାବେ, ମୁଇଁ ତ ଆପଣଙ୍କର ସାଙ୍ଗେ କଥା ହେଇ ବସଲିନ। ଏଟା ମସଲା ମସଲି ଦେଇଦେମା, ହାଲକା ମସଲା। ଆଉ ଏଟା ଭାଜୁଛୁଁ ଦେଖୁନ୍, ଭଲସେ ଭାଜମା ମସଲାକେ। ଆପଣମାନେ ତ ଦେଖି ସାରିଥିବେ ନ, ମୋର୍ କଥା କେନେ ଶୁନବେ, କଢ଼େଇକେ ଦେଖବେ। ଆଉ ମୁଇଁ ଇଆଡ଼େ ଗପି ସିନା ଦଉଛେଁ। ତାରପରେ ଏଟା ଭଲସେ ମସଲା ମସଲି ହେଇଯିବା। ସିମ୍ପଲ୍ ଏ, ଯେନ୍ତା କି ଛତି ଆଳୁ ବି ଟିକେ ଦିଆ ହେଇଛେ। କେତେ ଛତି ଇଏ କରବ ପୁରାବ, ହେଥିର୍ ଲାଗି ଆଳୁ ବି ଟିକେ ଦିଆ ହେଇଛେ ତାର୍ ସାଙ୍ଗେ। ଆଉ ଦେଖୁନ୍, ଏଟା ମସଲା ଭାଜି ବୋଲେ ଭାଜି ହଉଛେ। ଆଉ ସିଆଡ଼େ ଅଲଗା ଅଲଗା ଜିନିଷ ବି କରାହଉଥିଲା। ମସଲା ଭାଜି ହେଇଗଲା ବେଲେ ଆଳୁକେ ଦେଇଦେମା କାଟିକିରି, ହେଇଥି ଏକା। ଛାନିକି ବି ବହୁତ ଲୋକ୍ ଦେସନ୍, ଟେଷ୍ଟ ଲାଗ୍ସି। ଆଘ ତ ମୁଇଁ ଛାନିକି ଦଉଥିଲି, ମୋର୍ ଶାଶୁ କହୁଥିଲେ ବେଲେ, କିନ୍ତୁ ପଛେ ପଛେ ନେଇ ବି ଦେଲି। କେତେ ତେଲ୍ ତେଲ୍ ଖାଏବ ନା, ଭଲ୍ ନାଇଁ ଲାଗେ। ଏଟା କମ୍ ଅଏଲ୍ରେ ହିଁ କରାହେଇଛେ ସବୁ ଜିନିଷ, ହେଥିର୍ ଲାଗି କମ୍ ଅଏଲ୍ରେ ବି ଟେଷ୍ଟ ଲାଗ୍ବା। ଆଉ ରାନ୍ଧିକି ଦେଖୁନ୍ ଆପଣମାନେ। ଦେଖୁନ୍, ଆଲୁ ହେଇ ମସଲା ଥିକା ସିଝିଯିବା, ଲୁଣ ହଳଦୀ ସବୁ ତ ପକା ହେଇଛେ। ତାପରେ ଛତିକେ ଦେଇଦେବେ। ଛତିକେ ପକେଇକିନା ବେଶୀ ନାଇଁ ସିଝାବେ, ସାଙ୍ଗେ ସାଙ୍ଗେ ହେଇଯିବା, ବେଶୀ ଟାଇମ୍ ନାଇଁ ଲାଗେ। ଆଉ ଟିକେ ଗୁଲା ହେଇକି ଥୁଆ ହେଇଛେ, ଯେନ୍ ଡେକ୍ଚିରେ ଦେଖି ପାରୁଛନ୍। ହେ ମୁଇଁ ତ ଭଜା ଦେଖେଇଛେଁ ନା, ଛତି ଭଜା ରେସିପି ଆପଣଙ୍କୁ, ଆଉ କାଣା ଦେଖାବି? ଆଉ ଏବେ ତ ହେନ୍ତା ହିଁ ଆମେ 3 ଦିନ୍ ଏବେ ତେଲ୍ ହଳଦୀ ନାଇଁ ଖାଉଁ, ନାଇଁ ବୋଲେ କାଲି ତ ନାଇଁ ଖାଇ, ଆଜି ବି ନାଇଁ ଖାଉଁ। ଆଉ କାଲି ପରଦିନ ଯାଇକି ତେଲ୍ ହଳଦୀ ଖାଏମୁ ଆମେ। 4 ଦିନ୍, 3 ଦିନ୍ଟେ ବନ୍ଦ ଥିସି, 4 ନମ୍ବର ଦିନ ଖାଇ ହେସି। ଆଉ ଦେଖୁନ୍, ଇଆଡ଼େ ଛତି ଭଜା ବି ହଉଛେ। ଛତି ଭଜା ତ ରେସିପି ଦେଖେଇଛେଁ, ଭଜା ବି ଆଉ ତରକାରୀ ବି ଦୁଇଟା। ଆଉ ଏଇ ରେସିପିଟା ଭଲସେ ମୁଇଁ ନାଇଁ ଦେଖେଇଥାଇ ନା। 2 ଦିନ୍ କରି ଆନଲାନ, 2 ଦିନ୍ କି 3 ଦିନ୍ ଆନଲାନ। ପହିଲା ଦିନ ଆନିଥିଲା ନି ଖାଇ, ସେକେଣ୍ଡ ଦିନ ଟିକେ ଖାଇଥିଲୁ, ଯେନ୍ଟା ଭଜା ଦେଖିଥିଲି, ଏଇଟା ଆଉ ଦିନେ ଏଇଟା ଆନିଛେ। ଏବେ ଆଉ ନାଇଁ ମିଲବାର୍, ମିଲବା ବେଲେ ଫେର୍ ମୁଇଁ ଦେଖାବି। ମେସେଜଟେ ପଲେଇ ଆଇଲା, ଟିଙ୍ଗ କଲା। ଆଉ ଦେଖୁନ୍, ଛତି ହେଇଗଲାନ, ପୁରା ମାଂସ ତରକାରୀ ହେନ୍ତା ଦିଶୁଛେ ରେ ବୁଆ। ଯିଏ ହେଲେ କହେବା ହେଟା ଏ ବଲବା। ପୁରା ମସ୍ତ କଲର୍ ହେଇଛେ, ବଢ଼ିଆ ହେଇଛେ। ଫୁଟି ଯିବା ଦୁଇ ଫୁଟା, ବେଶୀ ବେଲ୍ ନାଇଁ କରବେ। ମେସେଜ୍ ପଲେଇ ଆଉଛେ ଭଏସ୍ ଦେଲା ବେଲେ, ମୁଇଁ ଅଫ୍ ନାଇଁ କରେ ନା, ନେଟ୍କେ ଅଫ୍ କରିଦେଲେ ଏତ୍କି ଧନ୍ଦା ନାଇଁ ହେତା। ଆଉ ଏସବୁ ଆଜି ଫେର୍ ମୁଇଁ ଭିଡ଼ିଓ ବନାବି, କହେବି ଯେ ଫେର୍ ଭଲସେ। ଆଉ କାଣା କହୁଥିଲି କାଁ, ଦେଖୁଛନ୍, କାଣା କାଣା କହିକରି ଏତ୍କି ଜିନିଷ୍ କରିଦେଲି ନ। ଠିକ୍ ଅଛେ, ଦେଖୁନ୍, ଆମର୍ ଛତି ପାଣି ଯେତେ ଥିଲା ଶୁଖା ହେଇଗଲାନ। ଚାହିଁଲେ ଆପଣ ଏନ୍ତା ଶୁଖା ବି ରଖିପାରବେ, ଆଉ ଚାହିଁଲେ ପାଣି ବି ଦେଇକିନା ଟିକେ ଝୋଳ, ଟିକେ ଜୁକଜୁକିଆ ଏନ୍ତା କରି ବି ପାରବେ, ନିଜର ଉପରେ ରହେଲା। ଆଉ ବହୁତ ଲୋକ୍ ଏନ୍ତା ଶୁଖା ବି ପସନ୍ଦ କରସନ୍। ଆଉ ଝୋଲ୍ ଟିକେ ଟିକେ ଝୋଲ୍ କରାହେଇଛେ, ବେଶୀ ଝୋଲ୍ ନାଇଁ କରାହେଇ, ଟିକେ ଟିକେ। ମସଲା ଗୁଣ୍ଡ ଦେଇଦେବେ, ଯେନ୍ଟା ଆପଣଙ୍କୁ ପସନ୍ଦ ଲାଗୁଥିବା, ହେନ୍ତା ମସଲା ଗୁଣ୍ଡ ଦେଇଦେବେ। ମିଟ୍ ମସଲା ଦେଲେ ତ ବହୁତ ଭଲ୍ ଲାଗ୍ସି, ଲେକିନ୍ ଯେନ୍ଟା ଥିବା ଆପଣଙ୍କର ପାଖେ ହେଟା ଦେଇଦେବେ। ଆଉ ତାରପରେ ଏଟା ଦେଖୁନ୍, ବୋଲେ ଘାଣ୍ଟି ଦେବା ମସଲା, ଟିକେ ବେଲ୍ ତ ଭେଦବା ନା ମସଲାଟା ବି। ଆଉ ଏଇଟା ହେନ୍ତା ଦିଶୁଛେ, ସାଙ୍ଗେ ସାଙ୍ଗେ ଇଏ କରାହେଇଛେ, ନହେଲେ ଏଇ ଛତିଟା ତ ପୁଆଲ୍ ଛତିଟା ସାଙ୍ଗେ ସାଙ୍ଗେ ହେଇଯାଏସି। ବିହିଡ଼େନ୍ ଛତିଟା ସିନା ଆମକୁ ପ୍ରେସର୍ ଥି କରି ଲାଗ୍ସି। ମୋର୍ ଆବାଜଟା କେନ୍ତା ଶୁଭୁଥିବା ନି, ମୁଇଁ ଭାବୁଛେଁ ହେଟା। ମୁଇଁ ତ ଭିଡ଼ିଓ ବନେଇ ଦଉଛେଁ, ଦେଇ ଦଉଛେଁ, ଆଉ କାଁ କର୍ମା, ଯେନ୍ଟା ଇଚ୍ଛା ଲାଗୁଛେ। ଆପଣମାନଙ୍କର ସପୋର୍ଟ ହେଲେ ଯାଇକରି ଇଚ୍ଛା ଲାଗ୍ସି ବନାବାର୍ ଲାଗି, ନହେଲେ ଇଚ୍ଛା ବି ନାଇଁ ଲାଗେ। ଆପଣମାନେ ତ ମୋର୍ ଗୁଟେ ୟୁଟ୍ୟୁବ୍ ଫ୍ୟାମିଲି ମେମ୍ବର୍ ଆନ୍ ସମସ୍ତେ। ଆଉ ଦେଖୁନ୍, ଏତେ ପାଣି ଦେଇଦେମା, ପାଣି ଦେଲା ପରେ ଦୁଇ ଫୁଟା ଫୁଟେଇ ଦେମା। ଏଇଟା ଫୁଟୁଛେ, ଏଇଟା ଦେଖୁନ୍ ଛତି। ଆଉ ଆଜିକାଲି ତ ସେ କାଁ କହେସନ୍ କି ମଞ୍ଜି ବାଲା ଛତି ବି ବହୁତଟେ ମିଲୁଛେ ନା, ହେଟା ବି ଅସୁବିଧା ହେ ମଞ୍ଜି ବାଲା। ଇଟା ଯେନ୍ତା ସ୍ୱାଦ୍ କରସି, ମଞ୍ଜି ବାଲା ଟିକେ କର୍ ଅଲଗା ଲାଗ୍ସି, ଯାହା ହେଲେ ବି। ହେଥିର୍ ଲାଗି କହେଲି, ମୁଇଁ ଅଟକି ଯାଇଥିଲି, କାଣା କହି ଦଉଛେଁ କାଁ ମୁଇଁ ବୋଲି। ହ୍ୟାଲୋ ଫ୍ରେଣ୍ଡସ୍, ଆଉ ସନ୍ଧ୍ୟା ହେଇଗଲାନ। ସକାଲେ ଭିଡ଼ିଓ ବନେଇଥିଲି ଟିକେ ଅଧେ ଯେନ୍, ଆଉ କିଛି ନାଇଁ ବନେଇନ। ଆଉ ସନ୍ଧ୍ୟାରେ ଟିକେ ଲାଇଟ୍ କାମ ଚାଲିଥିଲା। ଲାଇଟ୍ କାମ ମାନେ କାଁ କହେସନ୍ କି ଆମର ରନିଂ ଲାଇଟ୍ ମାନେ ସବୁ ଖରାପ ହେଇଥିଲା। ସେଥିର ଘଡ଼ଘଡ଼ି ଚଡ଼ଚଡ଼ିରେ ତଲଟା ପୋଡ଼ିଥିଲା, ତଲଟା ମାନେ ଚେଞ୍ଜ କରାହେଇଥିଲା। ଆମରଟା ମାନେ ଅଧା ଜଲୁଥିଲା, ଅଧା ନାଇଁ। ଆଜି ଏଟା ସବୁ ବିଷୟ ଚେଞ୍ଜ କରାହେଲା ସବୁଆଡ଼େ ଟିକେ ଟିକେ, ତାଙ୍କର ରୁମ୍, ଏ ରୁମ୍। ମୁଇଁ ଆଉ ସୁଟିଂ ନାଇଁ କରିନ। ପିଲାଟା ଆସିଥିଲା, ସବୁ କରାହେଲା। କୁନକୁନର ଭିଡ଼ିଓ ତ ବହୁତ ଲୋକ୍ ଦେଖି ସାରିଥିବେ। ନୂଆ ଫ୍ରିଜ୍ ଗୁଟେ ଅନା ହେଇଛେ, ପୁରା ସେମ୍ ଟୁ ସେମ୍ ହେନ୍ତାଟାଏ ତଲେ ଅଛେ। ଯେନ୍ ବାକି ସାମାନ ମାନେ ରଖବାର୍ ଲାଗି ଗୁଟେ ଫ୍ରିଜଟା ସର୍ଟ ହଉଥିଲା। ଆଉ ଇ ଫ୍ରିଜଟା ଖରାପ ବି ହେଇଗଲାନ, ପାଣି ମାନେ ବଡ଼ା ବାହାରୁଛି, କାଁ ଯେ କେଜାନି, ବଡ଼ା ଅସୁବିଧା ହଉଛେ, ହେଥିର୍ ଲାଗି ବୋଲି। ଆଉ ଆଜି ମୁଇଁ ରେସିପି ମାନେ ହେନ୍ତା କିଛି ଖାସ୍ ରେସିପି ନାଇଁ ଦେଖେଇ, ଯେନ୍ଟା ବି ଦେଖେଇଛେ ହେନ୍ତା କଟିଗଲା। ଛତିର ରେସିପିଟେ ମୋର୍ ପାଖେ ଅଛେ, ମୁଇଁ ନାଇଁ ଦେଇଥି। ହେ ରେସିପିକେ ଆପଣମାନଙ୍କର ସାଙ୍ଗେ ସେୟାର କରବି ଆଜି। ଛତି ଦିନ ଦେଖେଇଥିଲି, ସୋ ନର୍ମାଲି ଦେଖେଇ ଦେଇଥିଲି, ଆଜି ଭଲସେ କରାହେଇଛେ। କେନ୍ ଦିନ କରାହେଇଥିଲା ଗା, କେନ୍ ଦିନ ଗୁଟେ ରନ୍ଧା ହେଇଥିଲା, ଭୁଲି ଯାଉଛେଁ। ଅଛେ ମନ ରେସିପିଟା। ଆଉ ଆଜି ତ ହେନ୍ତା ହି ଯେନ୍ତା କହିଲି ମାଛ ଚିକେନ ହେଇଥିଲା, ଆଉ ଏ ସବୁ ରନ୍ଧା ହେଇଥିଲା। ଦେଶୀ ଚିକେନର ରେସିପିଟା ଆଜି ଭିଡିଓରେ ଯାଇଛେ, ଛାଡ଼ିଛେଁ। ଲେଟ୍‌କେ ଛାଡ଼ଲି, ଶୁଇ ପଡ଼ଲି ଟିକେ ଦୁଇପହରେ, ମତେ ଭଲ୍ ନାଇଁ ଲାଗୁଥିଲା। ଦୁଇପହରେ ନିଦ ନିଦ ଲାଗଲା ବେଲେ ଟିକେ ଅଧା ଘଣ୍ଟା ଶୋଇଲି, ବେଶୀ ବି ନାଇଁ ଶୋଇ। ଆଉ କାଲିଠାନୁ ଆଜି ସକାଲେ ସରସ୍ୱତୀ ହେଇଥିଲା, ଏବେ ନାଇଁ ଆସେନ। ସେ ବି କାଲି ଗାଁ ଯିବା, ଛୋଟୁ ବି। କାଲି ଫେର୍ ଆମର ଗୁରୁବାର ଅଛେ, ପୁନପୁନ ବିଷର ଆଳତି ଯେନ୍ କରସନ୍ ଲକ୍ଷ୍ମୀ ମନ୍ଦିରରେ, ଆଳତି ଅଛେ, ସେ ମନ୍ଦିରକେ ଯିବେ, ଆଳତିରେ ବସବେ ସେନ, ବୋଲେ ଆଳତି କରାହେବା କହୁନ୍ ତ, ବୋଲେ କରବେ ମାନେ ଭୋଗ ବି ଦିଆହେବା, ଖିରି ଭୋଗ। ଯେ ଯେ ଆସବାର କଥା ସମସ୍ତେ କାଲି ଆସବେ। କାଲି ତ ହେନ୍ତା ହି ଜଗନ୍ନାଥ ମନ୍ଦିରରେ ଭିଡ଼ ହେବା, ବହୁତ ଲୋକ୍ ହେନ୍ତା ହି ଖାଏବେ କାଲି। ମାନେ ମୁଇଁ ଯାଇ ପାରୁଛେଁ, ଦେଖୁଛେଁ, ମୋର୍ ଆଣ୍ଠୁ ଦୁଇଟା ବହୁତ ପେନ୍ ହଉଛେ ତ, ମୁଇଁ ହେଥିଲାଗି ନାଇଁ ଯିବା। ଦେଖବି ପଛେକା ନହେଲେ ହେବା ବୋଲେ ଯିବି ବାହାରିକିନା, ବାହାରିଥିବି, ପଛେକା ଯିବି, ଏମାନେ ସବୁ ଆଘ ଯିବେ। ବୋଲେ ଚାଲଲା ବେଲେ ବହୁତ କଷ୍ଟ ହଉଛେ, କେତନି କେତେ କଷ୍ଟ ହଉଛେ। ଯିବାର ଇଚ୍ଛା ଅଛେ ସବୁ ଜାଗାକେ, କିନ୍ତୁ ବହୁତ କଷ୍ଟ ପାଉଛେଁ, ହେଥିର୍ ଲାଗି, ଆଣ୍ଠୁ ଲାଗି ବୋଲି। ଆଉ ମେଡିସିନ ଆକ୍ଚୁଆଲି ନାଇଁ ଖାଇବାର, ମେଡିସିନ ଖାଇବାରଟା ଭଲ୍ ନୁହେଁ ବୋଲି ମୁଇଁ ନାଇଁ ଖାଇବାର ମେଡିସିନ। ମେଡିସିନ ଖାଇବାରଟା ସବୁବେଲେ ପେନ୍ ଯେତେ ସହି ପାରିଲେ ଥିବ, ଲେକିନ୍ ପେନ୍ ହଉଛେ ମଝି ମଝିରେ। ଏଟା ବାଦଲ ପାଗ କରିଦଉଛେ ନି, ବର୍ଷା ବାଦଲ ପାଗ, ହେଥିର୍ ଲାଗି ପେନ୍ ହଉଛେ। ଇ ସବୁ କଥା ଏ, ଅଲଗା କିଛି ଆଜି ହେନ୍ତା କିଛି ଖାସ୍ ଜିନିଷ୍ ନାଇଁ ଦେଖେଇନ, ନାଇଁ କରିପାରିଲିନ ଏତ୍କି। କେତେ ଦୂର କାଣା ହେବା। ମୁଇଁ ଡ୍ର ଦୁଇଟା ଆଣିଥିଲି, ସେଥିରଟା ଭିଡିଓ ବି ବନେଇଥିଲି, ଡିଲିଟ୍ କରିଦେଲି, କାଣା ଯେ ନିହା ଦେଖେନ ଆପଣଙ୍କୁ। ଇଏ ଆଇଲେ ଅଫିସରେ, ଏବେ ଚା ଚୁଇ ପିଇଲେନ, ବିସ୍କୁଟ ଟିକେ ଖାଇଲେ ଏଟା, ଆଉ ବସିଛନ୍ ରୁମ୍ ଥି। ଆଉ ଆଜି ଭୋଜି ଗୋଟେ ବି ଅଛି, ସେଟା ପୁନପୁନର ବ୍ଲଗ୍‌ରେ ଆପଣମାନେ ଦେଖବାର୍ ଲାଗି ପାଇବେ। ବାହାରକେ ଗଲେ ତ ସେ ପ୍ରାୟ ସୁଟିଂ କରସି। ଆଉ ପୁନପୁନ ଆଉ ସ୍ୱାତି ଯିବେ, ଆଉ କିଏ କିଏ ଯିବେ, କେନ୍ତା କରବେ କେଜାନି। ଛୁଆମାନେ ତ ଖାଇଥିଲେ, ଏବେ ସନ୍ଧ୍ୟାରେ ଏଇଟା ଖାଇ ଦଉଛନ୍, ହେଥିର୍ ଲାଗି। ରିତ୍ ଖାଇ ସାରିଲାନ, ମିତ୍ ରିତ୍ ଟିଉସନ୍ ପଢ଼ି ସାରିଲା, ଖାଇଲା, ଖାଇଲାନ, 7:30 ହେଲାନ। ଆଉ କେନ୍ ଖାଇବେ କି ନାଇଁ ଖାନ୍ ଯେ ମୁଇଁ ବି ନାଇଁ ଜାନି। ଦେଖୁଁ ଖାଇବେ କି ନାଇଁ ଖାନ୍ ଯେ। ଆଉ ଠିକ୍ ଅଛେ, ଆଜି ବ୍ଲଗ୍‌କେ ଇନେ ରଖୁଛେଁ। ଯଦି ଆପଣଙ୍କୁ ଭଲ୍ ଲାଗଲା, ଲାଇକ୍, କମେଣ୍ଟ, ସେୟାର କରବାଟା ଭୁଲବେ ନାଇଁ। ଯେନ୍ ମାନେ ସବସ୍କ୍ରାଇବ୍ ନାଇଁ କରେ, ପ୍ଲିଜ୍ ସବସ୍କ୍ରାଇବ୍ କରିନୁ। ବାହାରଲା ପରେ ହେବା ବୋଲେ ଟିକେ ଭିଡିଓ କରବି ଆଉ ଦେଇଦେବି। ବାଏ କହିଦଉଛେଁ। ଦେଖୁଁ, ବାହାରଲା ବେଲେ ସୁଟିଂ କରି ପାରବି ବୋଲେ। ଆଜି ତ ଯିବେ ଗୋଟେ ଭାତ ଖୁଆ ଘରଟେ, ଭାତ ଖୁଆ ଘରେ ନା ରେ? ଭାତ ଖୁଆ, ବାର୍ଥଡେ କି କାଣା? ଓହୋ, ବୋଲେ ଯିବେ, ବୋଲେ ମୁଇଁ ତ ନାଇଁ ଯାଏ। ଇ ମୋର୍ ଆଣ୍ଠୁ ପ୍ରୋବ୍ଲେମ୍ ଲାଗି ମତେ କେନ୍କେ ଜାଗାକେ ଯିବାର୍ ଲାଗି ଆକ୍ଚୁଆଲି ଇଚ୍ଛା ନାଇଁ ଲାଗ୍ବା, ସତ୍ କହେବାର୍ ଲାଗି ଗଲେ ବିଲକୁଲ ଭଲ୍ ନାଇଁ ଲାଗ୍ବା। ଏମାନେ ବାହାରବେ। ଠିକ୍ ଅଛେ, ରହୁଛେଁ, ଫେର୍ କଥା ହେମା।